ସମସ୍ତ ଚାଷୀ ଭାଇମାନକେ ଜୁହାର। ଦର୍ଶକ ବନ୍ଧୁ, ଆଜି କଥା ହେମା ପଲ୍ହା ପକା ବିଷୟରେ, ଯେନ୍ଟାକି ଦର୍ଶକ ବନ୍ଧୁ, ଯଦି ଆପଣମାନେ ଅଛରା ପଲ୍ହା ପକଉଛନ୍ ବା ମାଟିରେ, କାଦୁଆ ମାଟିରେ ପକଉଛନ୍ ବା ଶୁଖା ମାଟିରେ ବି ଯଦି ଆପଣମାନେ ପଲ୍ହା ପକଉଛନ୍ ବୋଇଲେ କେନ୍ ଟାଇପ୍ରେ ଆପଣମାନେ ପଲ୍ହାମାନେ ପକାଲେ ଆପଣଙ୍କର ଯେନ୍ଟାକି ପଲ୍ହା ସୁସ୍ଥ ପଲ୍ହା ହେଇପାରବା, ଆପଣଙ୍କର ପଲ୍ହା ଯେନ୍ଟାକି ଖରାପ ନି ହେନେ ଓ ଧାନ୍ ଯେନ୍ଟାକି ଅଧିକ ଆୟ ହେବାକେ ଦେଖବାକେ ମିଲବା ଓ ସୁସ୍ଥ ଚେର୍ ମାନେ ଯେନ୍ଟାକି ଧରବା। ଆଉ ଆପଣମାନେ କେନ୍ ହିସାବେ ପକାବେ ଓ କେନ୍ ସମିଆରେ ପକାବା କଥା, କେନ୍ତା ହିସାବେ ପକାଲେ ଆପଣଙ୍କର କ୍ଷତି ନି ହୁଏ, ସବୁ କିଛି ଦର୍ଶକ ବନ୍ଧୁ, ଏଇ ଭିଡ଼ିଓ ମାଧ୍ୟମରେ ଆମେ ଜାଣିପାରମା। ପହଲା ତ ଦର୍ଶକ ବନ୍ଧୁ, ଆପଣମାନେ ବିହନ ବିଶୋଧନ କରବାରଟା ଓ ବିହନ ବାଛବାରଟା। ଦେଖୁନ୍, ପହଲା ଯଦି ଆପଣମାନେ ଭଲ୍ ବିହନଟେ ବାଛବେ, ଯେନ୍ଟାକି ଆମର ହାଇବ୍ରିଡ୍ ଭେରାଇଟି ବା ରିସର୍ଚ୍ଚ ଭେରାଇଟି, ଆପଣମାନେ ଧାନ୍ ଭେରାଇଟି ଗୁଟେ ଭଲଟା ବାଛବେ ଓ ଭେରାଇଟି ବାଛି ସାରଲା ପରେ ଆପଣମାନେ ବିହନକେ ବିଶୋଧନ କରବେ। ବିଶୋଧନ କେନ୍ତାରେ କରବେ ଆପଣମାନେ? ବିହନ ବିଶୋଧନ କରବା ପୂର୍ବରୁ ପହଲା ଆପଣମାନେ ବିହନକେ ବାଛି ନେବେ। କେନ୍ତାରେ ବାଛି ପାରବେ ସେ ହିସାବେ ଜାନମା। ବଲେ ପାଣି ଦେଇଦେବେ, ପାଣିରେ ନୁନ୍ ପକେଇଦେବେ, ନୁନ୍ ଅଧା କିଲୋ ପକେଇଦେବେ। ଅଧା କିଲୋ ପକେଇ ସାରଲା ପରେ ବିହନ ଉପରେ ପକେଇଦେବେ। ଯେନ୍ ବିହନ ପକେଇ ଦେଇ ସାରଲା ପରେ ଆପଣଙ୍କର ବିହନ, ଯେନ୍ ବିହନଟା ତଲେ ବୁଡ଼ି କରି ରହେବା, ସେଟା ହଉଛେ ସୁସ୍ଥ ସବଳ ବିହନ। ଓ ଆପଣଙ୍କର ପାଣିରେ ଯେନ୍ଟାକି ଉପେଇ ହେବା, ସେ ବିହନ ଯେନ୍ଟାକି ପଚା ବିହନ ବା କିରା ଖରାପ ବିହନକେ ସେଟା ଯେନ୍ଟାକି ଉପରେ ଉଛେଇ ହେବା। ଦର୍ଶକ ବନ୍ଧୁ, ସେ ବିହନକେ ଆପଣମାନେ କାଢ଼ିଦେବେ ଓ ଭଲ୍ ସୁସ୍ଥ ବିହନକେ ଆପଣମାନେ ଦୁଇରୁ ତିନି ଥର ପାଣିକେ ଧୁଇଦେବେ। ଧୁଇ ଦେଇ ସାରଲା ପରେ ଆପଣମାନେ ରଖିନେବେ। ରଖିଦେଇ ସାରଲା ପରେ ଆପଣମାନେ କାଣା କରବେ? ବିହନ କେନ୍ ହିସାବେ ବିଶୋଧନ କରବେ? ଦେଖୁନ୍ ଦର୍ଶକ ବନ୍ଧୁ, ବିହନ ବିଶୋଧନ କରବା ହଉଛେ ଦୁଇଟା ତରିକା ଅଛେ। ଗୁଟେ ହଉଛେ ଯେନ୍ଟାକି ଆପଣମାନେ ଶୁଖା ବିହନ ବିଶୋଧନ କରିପାରବେ। ଶୁଖାଟା 1 କେଜି ପ୍ରତି 2 ଗ୍ରାମ କାର୍ବେଣ୍ଡାଜିମ୍ ଆପଣମାନେ ମିଶେଇ କରି, 1 କେଜିକେ 2 ଗ୍ରାମ କାର୍ବେଣ୍ଡାଜିମ୍ ମିଶେଇ କରି ଆପଣମାନେ 24 ଘଣ୍ଟା ରଖିଦେବେ ଓ ଆପଣମାନେ ଶୁଖା ବିହନ ଧାନକେ ବିଶୋଧନ କରିପାରବେ। ଓଦାଟାକେ ଆପଣମାନେ କାଣା କରିବେ? ଓଦା ବିହନକେ, ଓଦାଟା ଯେନ୍ଟାକି ଆପଣମାନେ ଧୁଇଥିବେ ବା ସଫା କରିଥିବେ, ସେ ବିହନକେ କେଜି ପ୍ରତି 2 ଗ୍ରାମ କାର୍ବେଣ୍ଡାଜିମ୍ ଆପଣମାନେ ଭଲସେ ମିଶେଇ କରି ଆପଣମାନେ ବସ୍ତାରେ ଆପଣମାନେ ଯେନ୍ଟାକି ଆମର ଗହମ ବସ୍ତା ବା କୁହୁରୁ ବସ୍ତାରେ ଯେନ୍ଟାକି ଭରି ଦେଇକରି ଆପଣମାନେ ରଖିନେବେ ଓ ଗଜା ହେଇସାରଲା ପରେ ତଲି ଘରା। ଏବେ ଦେଖମା ଦର୍ଶକ ବନ୍ଧୁ, ତ ଆପଣମାନେ ବିହନ ବିଶୋଧନ କରିଦେଇ ସାରଲେ, ବିହନ ବିଶୋଧନ ମେନ୍ କାରଣ ହଉଛେ ଦର୍ଶକ ବନ୍ଧୁ, ଯେନ୍ଟାକି ଫଙ୍ଗିସାଇଡ୍ ଜନିତ ଯେନ୍ଟାକି ରୋଗ ଦେଖବାକେ ନାଇଁ ମିଲେ, ଯେନ୍ଟାକି ଫଙ୍ଗସ୍ ଜନିତ ରୋଗ, ଯେନ୍ଟାକି ଆପଣଙ୍କର ମୂଲ ସଢ଼ା ରୋଗ ନାଇଁ ହୁଏ ଓ ପତ୍ର ଯେନ୍ଟାକି ହଲଦିଆ ଦେଖାଯାଏସି ବା ସେ ଭଳିଆ ଫଙ୍ଗିସାଇଡ୍ ବା ଫଙ୍ଗସ୍ ଜନିତ ରୋଗ ଦେଖବାକେ ନାଇଁ ମିଲେ। ଏବେ କଥା ହେମା ଦର୍ଶକ ବନ୍ଧୁ, ଆପଣଙ୍କର ତଲି ଘରା ବା ଆପଣମାନେ କେନ୍ ହିସାବେ ଆପଣଙ୍କ ମାଟିକେ ଯଦି ପ୍ରସ୍ତୁତ କଲେ ଆପଣଙ୍କର ବିହନ ଯେନ୍ଟାକି ବା ଧାନ ଗଜାଟେ ଅତି ଜଲ୍ଦି ହେବା ଓ ବହୁତ ସୁସ୍ଥ ସବଳ ରହେବା। ଦେଖୁନ୍, ପହଲା ତ ଆପଣମାନେ କାଣା କରବେ? ପହଲା ଆପଣଙ୍କର ମାଟିକେ ଭଲସେ କାଦୁ କରିନେବେ ଓ କାଦୁ କରିଦେଇ ସାରଲା ପରେ ଆପଣମାନେ ମିନିମମ୍ ଦୁଇରୁ ତିନି ଥର କରି ଭଲସେ ମାଟିକେ ପୁରା ଗୁଣ୍ଡ କରି କରି ଭଲସେ ଆରାମସେ ଆପଣମାନେ କାଦୁ କରିନେବେ ଓ ତାପରେ ଇଆଡ଼େ 3 ଫୁଟ, ସିଆଡ଼େ 4 ଫୁଟ କରି ଆପଣମାନେ କାଣା ନ ବେଡ଼ ବନେଇ ପାରବେ। ବେଡ଼ ସାହାଯ୍ୟରେ ଯେନ୍ ଜାଗାରେ ଯେନ୍ତା କରିକି ଆପଣମାନେ ପାଣି ଦେଇ ପାରୁଥିବେ, ପାଣି ଦେବାର ସୁବିଧା ଥିବା ସେ ଜାଗାରେ, ଆଉ ଚାରିଆଡ଼େ ଯେନ୍ଟାକି ଚାରିଆଡ଼େ ଖାଲ ଭଳିଆ ରଖିଥିବେ, ଯେନ୍ଟାକି ପାଣି ବି ଜାମ୍ ନାଇଁ ହଉଥିବା, ସେ ଭଳିଆ ଜାଗାରେ ଆପଣମାନେ ଯେନ୍ଟାକି ଆମର ପଲ୍ହା ପକେଇ ପାରବେ। ଓ ବେଡ଼ ପ୍ରସ୍ତୁତ ହେଇ ସାରଲା ପରେ ଆପଣମାନେ ଯେନ୍ ଗଜା କରିଛନ୍, ଗଜା ଧାନକେ ଆପଣମାନେ ଉପରେ ପକେଇଦେବେ ଓ ଆପଣମାନେ ଯଦି କିଛି ଖତ୍ ରଖିଛନ୍ ବା ଜୈବିକ ସାର୍ ରଖିଛନ୍ ବୋଲେ ଉପରେ ଛିଞ୍ଚି ଦେଇ ସାରଲା ପରେ ଆପଣମାନେ ଦେଖବେ ଯେ ମିନିମମ୍ ଆପଣଙ୍କର ଗଜାଟା 3-4 ଦିନ ଭିତରେ ବହୁତ ବଢ଼ିଆ ସେ ହେଇପାରବା। ଓ ଦର୍ଶକ ବନ୍ଧୁ, ଯଦି ଆମେ ଯଦି 1 ଡିସମିଲର ଯଦି ଆମେ ପଲ୍ହା ପକଉଛାଁ, ଯଦି 1 ଏକର ପ୍ରତିର ଆମେ ଯଦି ବିହନ ବୋଲେ କାଣା କରବେ? NPK 1 KG, urea 1 KG ବା ୟୁରିଆ 500 ଗ୍ରାମ ଓ ପଟାସ ଆପଣମାନେ ବା MOP 1 KG, ଇ ତିନ୍ ପ୍ରକାର ସାର୍‌କେ ଆପଣମାନେ ମାଟିରେ ପଲ୍ହା ପକାଲା ଟାଇମ୍‌ରେ ବା ତଲି ଘରା ପ୍ରସ୍ତୁତ କଲା ଟାଇମ୍‌ରେ ଆପଣମାନେ ଦେଇପାରବେ। ଯଦି ଇ ସାର୍, ଯଦି ତିନିଟା ସାର୍ ଆପଣମାନେ ଯଦି ୟୁଜ୍ କରବେ, ଅତି ଜଲ୍ଦି ଯେନ୍ଟାକି ଆପଣଙ୍କର ପଲ୍ହାଟା ଯେନ୍ଟାକି ବହୁତ ସୁନ୍ଦର ଦେଖାଯିବା ଓ ଗଛ୍ ବି ଯେନ୍ଟାକି ବହୁତ ମଜବୁତ ଦେଖାଯିବା। ସେ ଭିତରେ ଆପଣମାନେ କାଣା କରବେ? ମିନିମମ୍ ଦର୍ଶକ ବନ୍ଧୁ, 21 ଦିନରୁ 25 ଦିନ ଭିତରେ ଆପଣମାନେ ପଲ୍ହାକେ ରୁଇ ନେବେ। ରୁଇ ଦେଲେ ଆପଣଙ୍କର ଧାନ ଯେନ୍ଟାକି ଧାନ ପଲ୍ହା ଅତି ଶୀଘ୍ର ଆପଣଙ୍କରଟା ବହୁତ ବଢ଼ିଆ ପିଲ୍ ଆସବା ଓ ଆପଣଙ୍କର ଅଧିକ ମାତ୍ରାରେ ଯେନ୍ଟାକି ଆୟ ହେବାକେ ଦେଖବାକେ ମିଲବା। ଏବେ ଜାନମା ଦର୍ଶକ ବନ୍ଧୁ, ଇ ହିସାବରେ ଯଦି ଆପଣମାନେ, ଏନ୍ତା ହିସାବରେ ଯଦି ଆପଣମାନେ ପଲ୍ହା ପକାବେ ବା ତଲି ପକାବେ ବୋଲେ ସବୁଠାରୁ ଅଧିକ ଆୟ ଆପଣମାନେ କରିପାରବେ। ଆମର୍ ଭିଡ଼ିଓ ଆପଣମାନେ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ ଓ ଯଦି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ। ନମସ୍କାର ଦର୍ଶକ ବନ୍ଧୁ।